ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଜ୍ ସୋମବାର ଏ, ଶ୍ରାବଣ ମାସ। ଆଜ୍ ଚାଲୁନ୍ ନୂଆ ଜାଗା ଟିକେ ବୁଲି ଯିମା। ଏଟା ଆମେ ସମସ୍ତେ ଘରର୍ ବାହାରିକିରି ଟେମ୍ପୋ ନ ବସ୍ଲୁଁ ଆଉ ଆସ୍ଲୁଁ। ଏଟା ରେଲୱେ ଷ୍ଟେସନ୍‌କେ ପହଞ୍ଚି ଗଲୁଁ ସମସ୍ତେ। କେନ୍ତା ଉତ୍ପାତ ହଉଛନ୍ ଛୁଆମାନେ ଯେ ଟିକେ ଚାଲୁନ୍ ଦେଖମା। ବାବୁକେ ଦେଖୁନ୍ କେତେ ଉତ୍ପାତ, ନିନି ବି ଉତ୍ପାତ। ଆଉ କ୍ୟାମେରା ଦେଖଲେ ତ ବହୁତ ଉତ୍ପାତ ହେସନ୍ ଦୁଇଟା। ଏଟା ମା ଘରେ ସଭେ ଛୁଆ, ମା, କାକା ସଭେ। ଏଟା ଦୁହି ବାବୁ ନିନିକେ ଦେଖୁନ୍ କେତେ ଉତ୍ପାତ ହଉଛନ୍। ସମସ୍ତେ ଆମେ ପଲେଇ ଆସ୍ଲୁଁ। ଏଟା ବରଗଡ଼ ରେଲୱେ ଷ୍ଟେସନ୍ ଏ। ଆମେ ସମସ୍ତେ ଏଟା ଆଇଛୁଁ ନୂଆ ଜାଗା ଗୁଟେକେ, ମୋର୍ ସାଙ୍ଗେ ଚାଲୁନ୍ ଯେ ସବକୁ ନୂଆ ଜାଗାଟେ ଦେଖାମି। ରେଲୱେ ଷ୍ଟେସନ୍ ଭିତରକେ ଏଟା ପଲେଇ ଆଇଲୁ। ବନେ ଲୋକ୍ ଥିଲେ। ଆମେ ଗଲାବେଲେ ଗୁଟେ ଟ୍ରେନ୍ ଥିଲା ବେଲେ ସେନେ ଯିବାର୍ ଲାଗି ବହୁତ ଲୋକ୍ ଥିଲେ। ଆମେ ବାକି ଯେନ୍ ଟ୍ରେନ୍‌ରେ ଗଲୁ, ଲୋକ୍ ବହୁତ କମ୍ ଥିଲେ। ଆମର୍ ବାବୁର୍ କେତେ ଡର୍, ଯେତେବେଲେ ଦେଖିବେ ନି ଖାଲି କାନ୍‌କେ ଛାପକିଛେ ନ। ଟ୍ରେନ୍ ଟିକେ ଆବାଜ୍ କରସି ବେଲେ ସେ ପୁରା ଡରେ ନିକେ, କେନ୍ତା କାନ୍‌କେ ଛାପକିଛେ ଦେଖୁନ୍। ପୁରା ଡରାଏ। ବାବୁ ଛାଡ଼୍ ରେ ବେଲେ ବି ନି ବୋଲସି। ତାରପରେ ଦେଖି ପାଇଲା କୁରକୁରି ଦୁକାନ୍, ଚାଲା ବେଲା ସେନ ବି କାନ୍‌କେ ଛାପକିଛେନ। କୁରକୁରି ନି ଘିନି ଦିଏ ବେଲେ ନି ଛାଡୁଥି, ତାରପରେ ଛାଡ଼ଲା। ତାରପରେ ଦେଖୁନ୍, କୁରକୁରି ଘିନି ଆନଲେ ଦୁଇ ଜଣ ଯୁଡ଼େ। ତାରପରେ ଆମର୍ ଟ୍ରେନ୍ ତ ପ୍ଲାଟଫର୍ମ 2ରେ ଲାଗିଥିଲା ବେଲେ ଆମେ ହେନକେ ଚାଲି ଚାଲି ଗଲୁ। ସେ ଟ୍ରେନ୍‌ରେ ଯିବ ଯେତ୍‌କି ସୁଖ ନି, ଚାଲି ଚାଲି ତ ଯିବ ହେତ୍‌କି ଦୁଃଖ ଆଏ। ତାରପରେ ଏଇଟା ଆମେ ଚଘି ଆସ୍ଲୁ। ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ସିଓର ଜନାବେ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍‌ଟେ କରବେ, କମେଣ୍ଟ କରବେ, ଭଲ୍ ଲାଗୁଛେ ବେଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର ବି କରବେ। ତାରପରେ ଏଇଟା ଆମେ ଉତରୁଛୁଁ। ଚଘଲୁଁ ଯେତ୍‌କି ଉତିରମୁ ହେତ୍‌କି ବା ଉତରି ଉତରି ଅଥା ଲାଗିଯାଇଥିଲା ନ। ତାରପରେ ଏଇଟା ଆମେ ପଲେଇ ଆଇଲୁ ତଲକେ। ବାବୁର୍ ଉତ୍ପାତ ଦେଖୁନ୍ କେନ୍ତା ହଉଛେ। ଆମର୍ ଟ୍ରେନ୍ ଆସ୍ଲାନ ରେ ବାବୁ ପଲେଇ ଆ କହେଲେ। ତାରପରେ ଫାଇନାଲି ଆମେ ଟ୍ରେନ୍‌କେ ଚଘଲୁଁ। କେନ୍ତା ଉତ୍ପାତ ହଉଛେ ଟ୍ରେନ୍ ନ ବି ନି କହନ, ସବକୁ ଦେଖିଲେ ବହୁତ ଉତ୍ପାତ ହେସି। ତାରପରେ ଏଇଟା ଆମେ ସିଟ୍ ପାଇଲୁ, ସମସ୍ତେ ବସ୍ଲୁ, ଲୋକାଲ୍‌ରେ ଯାଇଥିଲୁ। ଆଉ ସମସ୍ତେ ବସ୍ଲୁ। ତାରପରେ କେନ୍ତା ମସ୍ତ ଥିଲା ପାଗ୍ ଦେଖୁନ୍, କେତେ ବଢ଼ିଆ ଲାଗୁଥାଏ। ବର୍ଷା ନାଇଁ ହଉଥେ, ବାଦଲ ବାଦଲ କରୁଥାଏ। ଏଟା ବାବୁ କେତେ କଲି କରୁଛେ, ଆମର୍ ବାବୁର୍ କଲି ଟିକେ ଆଜ୍ ଦେଖୁନ୍। ଯାହା ଭୁରତାଲୁ ସଭେ ଭୁରତେ ଦେଖଲେ, ଛୁଆ ମା ଭୁରତାଲେ, ମା ଭୁରତାଲେ, ଜାଣା ଦେମି କହେଲେ ନି। ତାରପରେ ତାର୍ ବାପା ଆସ୍ଲେ କି ଟିକେ ଭୁରତାଲେ କି ହଁ ବେଲେ ମତେ ସ୍ପ୍ରାଇଟ୍ ଘିନି ଦବ ବେଲେ, ହଁ ଟ୍ରେନ୍ ନ ଉତରଲେ ତୋର୍ ଲାଗି ସ୍ପ୍ରାଇଟ୍ ଘିନି ଦେମି କହେଲେ ବେଲେ ହଁ ବଏଲା। ତାରପରେ ଆଜିର ପାଗ୍ ଦେଖୁନ୍ କେତେ ବଢ଼ିଆ ହେଇଛେ। ବହୁତ ଭଲ୍ ଲାଗୁଥିଲା। ଯାଇକିରି ଆସ୍ବାର୍ ତକ୍ ପାଗ୍ ଏନ୍ତା ଏକା ଥାଉ ନ ବୋଲୁଥିଲୁ। ଆଉ କେନ୍ତା ବଢ଼ିଆ ପାଗ୍ ଥିଲା, ପୁରା ବାଦଲ ବାଦଲ କରୁଥାଏ। ତାରପରେ ଆମେ ଏଟା ପହଞ୍ଚି ଆସ୍ଲୁ ଯେନ୍ ଜାଗାକେ ଯାଉଛୁଁ। ଚାଲୁନ୍ ମୋର୍ ସାଙ୍ଗେ, ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୁଇଁ କେନ୍ ଜାଗାକେ ଯାଉଛେଁ ଯେ ଦେଖାମି। ଏଟା ବି ପ୍ଲାଟଫର୍ମ ନମ୍ବର 2ରେ ଉତରଲୁ ବେଲେ ଫେର୍ ଚଘିକିରି ଇଆଡ଼କେ ଆସ୍ଲୁ। ଆଉ ତାରପରେ ଆମେ ପଲେଇ ଆସ୍ଲୁ, ମୁଇଁ ଯେନ୍ ଜାଗାକେ ଯାଇଥିଲୁ ସେ ଜାଗାକେ ପହଞ୍ଚି ଗଲୁ। ଦେଖୁନ୍, ଏଟା ଆମେ ଆସିଛୁଁ ଟିଟଲାଗଡ଼। ଟିଟଲାଗଡ଼ ଆସ୍ଲୁ। ଆଉ ଆଗ୍‌କେ କାଣା କାଣା ହେଲା, କେତେ ମଜା କଲୁ, ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁଥୁନ୍ ଯେ ନେକ୍ସଟ ଭିଡ଼ିଓ ନ ଆପଣମାନଙ୍କୁ ଦେଖାମି, କେତେ ମଜା କଲୁ, କେତେ ବର୍ଷା ହେଲା କି ନେଇ କି କେନ୍ତା କେନ୍ତା କଲୁ ଯେ ଆପଣମାନଙ୍କୁ ସବକୁ ଦେଖାମି। କେତେ ଭିଡ଼୍ ଥିଲେ ଦେଖୁନ୍, ବହୁତ ଭଲ୍ ଲାଗୁଥାଏ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।